ଇଟା ମୁଇଁ ଗୁରସ୍ ବସେଇ ଦେଇଛେଁ ଫ୍ରେଣ୍ଡ ମାନେ। କ୍ରିସ୍ ଗୁରସ୍ ବିସ୍କୁଟ୍ ଖାଏମି ବୋଲୁଥିଲା, ହେଥିର୍ ଲାଗି। ଆଉ ମୋର୍ ରନ୍ଧା ବଢ଼ା ବି ସବୁ ସରିଗଲାନ। ଦେଖୁନ୍, ଇଟା ମାଗୁର୍ ମାଛ୍‌ର ଗ୍ରେଭି ବନେଇଛେଁ, ଝୋଲ୍ ବୋଲୁନ୍। ଆଉ ଇଟା ମୁଗ୍ ଦାଏଲ୍ ଏ, ଆର୍ ଇଟା ଆଲୁ ଭର୍ତ୍ତା ବନେଇଛେଁ, ଆଉ ଇଟା ଝୁନଗା ସତଲା ଏ, ଆଉ ଭାତ। ଆଉ ମାଛ୍ ମଝି ହେଲେ ଆଲୁ ଭର୍ତ୍ତା ଟିକେ ଭଲ୍ ଲାଗ୍ସି। ଆଉ ଇଟା ବେଲ୍ ଏ ଦେଖୁନ୍, ବେହେରା ଆଜ୍ଞା ବେଲ୍ ଆନିଥିଲେ, ବେଲ୍‌ର ସରବତ୍ ଟିକେ ବନାମା ଆମେ। ଇହାଦେ ତ ତରବୁଜର, ବେଲ୍‌ର ସବୁ ସରବତ୍, ଫ୍ରୁଟ୍ ଜୁସ୍ ମାନେ ପିଇବାର୍ କଥା, ଖରା ମାସେ ଭଲ୍ ଏ ଦିହର୍ ଲାଗି। ଇଟା ମୁଇଁ ବେଲ୍ ଫଟେଇ ଦଉଛେଁ। ଦେଖୁନ୍, ଆପଣମାନେ ବି ଏନ୍ତା ବେଲ୍‌ର ସରବତ୍ ତ ସମସ୍ତେ ବନଉଥିବେ, କିଛି ଏଥିରେ ନୂଆ ନିନ କି ରକେଟ୍ ସାଇନ୍ସ ନିନ। ମୁଇଁ ବନଉଛେଁ ବେଲେ ଟିକେ ଆପଣମାନକର୍ ସାଙ୍ଗେ ସେୟାର କରିଦେସି ବଏନି। ଫଟେଇ ଦେନି ପହେଲା ବେଲ୍‌କେ, ତାପରେ ହେଟା ଦେଖୁନ୍, ତାର୍ ପଲ୍ପକେ ବାହାର କରିଦେମା ବେଲ୍‌ର, ସବୁକେ ବାହାର କରି ଦଉଛେଁ ମୁଇଁ। ଆଉ ତାପରେ ଏଥି ପାଏନ୍ ଟିକେ ଦେଇଦେମା ଫ୍ରେଣ୍ଡ ମାନେ। ପାଏନ୍ ଦେଇଦେଲିନ। ଆଉ ଇଟାକେ ଚଟକି ଦେମା, ପଲ୍ପକେ ଭଲ୍ କରି ତାର୍ ରସ୍ ସବୁ ବାହାର କରିଦେମା। ଇନ ଟିକେ ବାହାରସି ତାର୍ ସୁତା ସୁତି ବାଗିଟା, ହେଟା ସବୁ କାଢ଼ିଦେମା। ଦେଖୁନ୍, ମୁଇଁ କାଢ଼ିଦେଲିନ ସବୁ। ତାପରେ ସ୍ୱାଦ ଅନୁସାରେ ଚିନି ପକେଇଦେମା। ଆଉ ଇଟା ଗୁଟ୍ ମରିଚ ଟିକେ କୁଟିକରି ପକେଇ ଦେଇଛେଁ ମୁଇଁ। ଆପଣମାନଙ୍କୁ ଯେତ୍କି ଭଲ୍ ଲାଗ୍ବା ପକାବେ, ଟିକେ ରାଗ୍ ରାଗ୍ ଲାଗଲେ ଭଲ୍ ଲାଗ୍ସି, ଆର୍ ହେଲ୍ଥ ଲାଗି ବି ଭଲ୍ ଏ ଗୁଟ୍ ମରିଚ, ହେଥିର୍ ଲାଗି। ଆଉ ଇଟା ଦେଖୁନ୍, ସବୁ ଫ୍ରୁଟ୍ସ କାଟି ଦେଇଛେଁ ଟିକେ ଟିକେ ମୁଇଁ। ଫ୍ରୁଟ୍ସ ମୁଇଁ ଦୁଇ ପ୍ରକାର ସେୟାର କରମି, ଗୁଟେ ଫ୍ରୁଟ୍ସ ବାଲା ବେଲେ ଦୁଇଟା ଫ୍ରୁଟ୍ସ ବାଲା, ବାକି ଦୁଇଟା ଷ୍ଟାଇଲରେ ସର୍ଭ କର୍ମା ବୋଲୁନ୍, ହେନ୍ତା କିଛି ଅଲଗା ନିନ, ନାହେଲେ ଦୁଇଥିରେ ଫ୍ରୁଟ୍ସ ଆଡ଼୍ କରିକିରି କର୍ମା। ବିନା ଫ୍ରୁଟ୍ସରେ ବି ହେସି, ଆର୍ ଘେ କେବେ ସେୟାର କର୍ମା। ଇଟା ମୁଇଁ ଫ୍ରୁଟ୍ସ ବାଲା କରୁଛେଁ, ମାନେ ଫ୍ରୁଟ୍ସ ବି ଖାଏବେ ଆର୍ ପିଇବେ ବି, ଦୁହି ଆଡ଼ୁ ହେସି ବୋଲିକରି। ଆଉ ସୁବିଧା ହେସି, ହେଥିର୍ ଲାଗି ବନେଇ ଦଉଛେଁ, ଆପଣମାନକର୍ ସାଙ୍ଗେ ସେୟାର କରି ଦଉଛେଁ। ତ ଦେଖୁନ୍, ଇଟା ସବୁ ଫ୍ରୁଟ୍ସ ଆପଣମାନଙ୍କର୍ ଯାହା ଯାହା ଆଭେଲେବୁଲ୍ ଥିବା ସବୁ, ଆମ୍, କଦଲୀ, ଏପୁଲ୍, ଅଙ୍ଗୁର, ଡାଲିମ୍, ସବୁ ଦେଇ ଦେଇଛେଁ ମୁଇଁ ହେଟା। ଆଉ ଆପଣମାନଙ୍କର୍ ଯାହା ଯାହା ଥିବା ଆଡ଼୍ କରିଦେବେ। ବରଫ ଦୁଇ ପିସ୍ ଉପରେ ଦେଇ ଦେଇଛେଁ, ଆଉ ପୁଦିନା ପତର୍ ଟିକେ ଦେଇ ଦେଇଛେଁ, ଆଉ ଉପରେ ନଡ଼ିଆ ଟିକେ ପକେଇଦେମା, ଗାର୍ନିସିଂ କରିଦେମା ବୋଲୁ। ନଡ଼ିଆ ଟିକେ, ଚେରି ଟିକେ, କାଜୁ, ବାଦାମ ଟିକେ, କିସମିସ୍ ଟିକେ, ସବୁ ହେଟା ନେଇଯାଇଛେଁ ମୁଇଁ। ଏଟା ଚେରି ଏ ଦେଖୁନ୍, ଆଉ ଏଟା ବାଦାମ ଆର୍ କାଜୁ ଟିକେ ଟିକେ ଦେବେ, ନି ହେଲେ ବି ହେସି, ଆପଣମାନଙ୍କର ଇଚ୍ଛା ଲାଗଲେ ପକାବେ। ଏଟା ଉପରେ ଅନାର ଦାନା ଟିକେ ପକେଇଦେନା, ପୁଦିନା ପତର୍ ଟିକେ ଉପରେ ସଜେଇଦେମା, ସୁନ୍ଦର ଦିଶବା ବୋଲିକିରି ବୋଲୁନ୍ ଏତ୍କି ଯାତ୍ରା, ନାଇଁ ହେଲେ ତ ପେଟ୍କେ ଯିବା ଏକା ସବୁ। ଆଉ ଏଟା ଦେଖୁନ୍, ଆମରଟା ରେଡ଼ି ହେଇଗଲା, କେତେ ସୁନ୍ଦର ଦିଶୁଛେ, ଭଲ୍ ଦିଶସି, ସୁନ୍ଦର ଦିଶସି, ଆଁଖ୍କେ ବେଲେ ପିଇବାର୍ ଲାଗି ବି ମନ୍ ଲାଗ୍ବା। ଏଟା ମୁଇଁ ବେଲ୍ ଦୁଇଟା ରଖିଦେଇଛେଁ ପାଖେ। ଆଉ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଭଲ୍ ଲାଗ୍ସି। ଆଉ ଏଟା ଦେଖୁନ୍, ଆଉ ଗୁଟେ ପ୍ରକାରର ବନାମା। ଏଟା ଆମର୍ ସେ ସରବତ ଅଧା ମୁଇଁ ରଖିଥିନି, ତାପରେ ହେତି ସବୁ ଫ୍ରୁଟ୍ସ ଆଡ଼୍ କରିଦେମା। ହେଟା ଏପୁଲ୍ ଆଉ ହେଟା ଆମ୍, ଇଟା ଏପୁଲ୍, ଇଟା ଖଜୁର, ଆଉ ଇଟା କଦଲୀ, ଆଉ ସବୁ ଆଡ଼୍ କରିଦେମା ଯାହା ଯାହା ଫ୍ରୁଟ୍ସ ଥିବା ଆପଣମାନଙ୍କର୍ ନ। ଇଟା ଅନାର ଦାନା, ଆଉ ଇଟା ନଡ଼ିଆ ଟିକେ ପକେଇଛେଁ ମୁଇଁ, ଆଉ ଇଟା କାଜୁ କିସମିସ୍ ସବୁ ଟିକେ ଟିକେ, ଡ୍ରାଏ ଫ୍ରୁଟ୍ସ ଟିକେ, ଚେରି ଟିକେ, ହେନ୍ତା ହେତିରେ ଯାହା ଯାହା ପକାନା ସବୁ ଇଥିରେ ଆଡ଼୍ କରିଦେମା। ତାପରେ ହେଇଗଲା ଇଟା ରେଡ଼ି। ଏନ୍ତା କରିକିରି ଇଟା ବି ପିଇଲେ ବି ହେସି, ହେନ୍ତା କଲେ ବି ହେସି, ଆପଣମାନଙ୍କୁ ଯେନ୍ତା ସୁବିଧା ଲାଗ୍ବା କରବେ। ନି ହେଲେ ସାଧା ବି ପିଇଲେ ଭଲ୍ ଲାଗ୍ସି। ବାକି ପିଇବାର୍ କଥା ଖରା ମାସେ ଟିକେ ଯେନ୍ ବି ଫ୍ରୁଟ୍ ଜୁସ୍ ହଉ କି ସରବତ। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍କେ। ଆଉ ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଭଗବାନ କରୁନ୍ ଖୁସିରେ ଥାଉନ୍, ଭଲସେ ଥାଉନ୍, ସେଫ୍‌ରେ ଥାଉନ୍। ଆଉ ଆମେ ବି ଭଲ୍ ଅଛୁଁ, ସମସ୍ତେ ଠିକ୍ ଠାକ୍ ଅଛୁଁ। ଆଉ ଆଜି ଇଟା ହେଲାନ ଇଭିନିଂ ଏ, ତ ମୁଇଁ ବେଲ୍ ପଣା ବନେଇଥିନି, ସରବତ ବୋଲୁନ୍, ବେଲ୍ ପଣା ବୋଲୁନ୍, ଯାହା ବେଲେ ଚଲବା। ପଣା ସଂକ୍ରାନ୍ତି ଦିନ ମୁଇଁ ବନେଇଥିନି, ତ ସର୍ଟ ଭିଡ଼ିଓ ହେତାର ଅପଲୋଡ଼ କରିଥିନି। ତ ଆର୍ଘେ ଭାବଲି ଭଲସେ ଅପଲୋଡ଼ କରସିଁ ବୋଲିକରି। ତ ବନାବାର୍ ଥିଲା ବେଲେ ମୁଇଁ ଭାବଲି ସୁଟିଂ କରିଦେଇଥିସି ବୋଲିକରି। ତ ମୁଇଁ ସୁଟିଂ କରିଛେଁ, ହେଟା ତ ଆପଣମାନଙ୍କୁ ଦେଖେଇ ବି ସାରିଲିନ, ଦୁଇଟା ଟାଇପ୍‌ରେ ବନାନା ଆମେ। ତ ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା ବତାବେ ମତେ। ଆଉ ଦୁଇଟା ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି, ହେଲ୍ଦି ଏ, ଫ୍ରୁଟ୍ସ ପକେଇକିରି ବନାନା ଆମେ। ଟ୍ରାଏ କରବେ ଆପଣମାନେ। ଆଉ ଇଟା ତ ଖରା ମାସେ ଟିକେ ହେଲ୍ଥ ଲାଗି ଭଲ୍ ଏ, ତରବୁଜର ହଉ କି କୁସେରର ହଉ କି ବେଲର ହଉ, ଆପଣମାନଙ୍କୁ କେନ୍ଟା ଭଲ୍ ଲାଗ୍ସି ବତାବେ ମତେ। ଆଉ ଟ୍ରାଏ କରବେ, ଭଲ୍ ଲାଗଲା ଭିଡ଼ିଓ ବେଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ସେୟାର ବି କରିଦେବେ ଆପଣମାନଙ୍କର ରିଲେଟିଭ୍ସ, ଫ୍ରେଣ୍ଡ ମାନଙ୍କର ସାଙ୍ଗେ, ସମସ୍ତଙ୍କର ସାଙ୍ଗେ। ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। Thank you so much. ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ, ଗୁଡ୍ ନାଇଟ୍। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କଲିଜା ଆନିଥିଲେ ବେଲେ ଇଟାକେ ମୁଇଁ ଆଜି ଗ୍ରେଭି ବନେଇ ଦେଇଛେଁ। ତାର୍ ଆଗରୁ ତ ମୁଇଁ ଆପଣମାନକର୍ ସାଙ୍ଗେ କଷା ସେୟାର କରିଥିନି, କଲିଜା ଫ୍ରାଏ। ଆଉ ଆଜି ଇଟା ଟିକେ ଝୋଲ୍ ଝୋଲ୍ ବନେଇଛେଁ। ଇହାଦେ ଜଷ୍ଟ ଇଟା କଷି କୁଷା କରି ପକେଇଛେଁ। ଇଟା ନି ଫୁଟବାର୍ ତେଲ୍ ଫୁଟାମା। ଆଉ ଏତ୍କି ପତଲା ଝୋଲ୍ ଆମେ ନି ରଖୁଁ, ଟିକେ ମୁଟା ଝୋଲ୍ ରଖମା। ମୋର୍ ହଜବେଣ୍ଡ ଟିକେ ଝୋଲ୍ ଜହ ପସନ୍ଦ ନି କରନ୍ କିନି, ହେଥିର୍ ଲାଗି ଇଟା ଏତ୍କି ପାଏନ୍ ଦେଇ ଦେଇଛେଁ। ଇଟା ଫୁଟବା ଟିକେ, କଷି କୁଷା କରି ସବୁ ସିଝି ଗଲାନ ବଲୁନ୍, ଟିକେ ଖାଲି ଇଟା ଝୋଲ୍ ଟିକେ କର୍ମା ବୋଲିକରି ମୁଇଁ ଇଟା ପାଏନ୍ ପୁନା ଟିକେ ଦେଇ ଦେଇଛେଁ। ଦେଖୁନ୍, ବଢ଼ିଆ ହେଇଛେ, ଭଲ୍ ଦିଶୁଛେ। ଆଉ ଇଟା ତ ବେହେରା ଆଜ୍ଞାର୍ କଲିଜା ହେଇଗଲା। କଲିଜା ଝୋଲ୍ ବଲୁନ୍, ଗ୍ରେଭି ବାଲା, ଟିକେ ଝୋଲ୍ ଝୋଲ୍ ରଖିଦେମା, ରୁଟି ସାଙ୍ଗେ ଖାଏବେ ବୋଲଛନ୍। ଆଉ ଇଟା ଫୁଟୁଛେ ଦେଖୁନ୍ କେତେ ବଢ଼ିଆ। ଆଉ ମୋର୍ ଲାଗି, ଆମେ ସକାଲେ ତ ଆଲୁ ଭର୍ତ୍ତା ବନେଇଥିନା ଦେଖଲେ, ଆଲୁ ଭର୍ତ୍ତା ଅଛେ ଆଉ ଟିକେ ଝୁନଗା ସନ୍ତଲା ବି ଅଛେ, ବେଲେ ହେଇଯିବାନ, ମୋର୍ ଲାଗି କିଛି ନି ବନଉନ ଆମେ। ଆଉ ଇଟା ଦେଖୁନ୍, ରେଡ଼ି ହେଇଗଲାନ, ଗ୍ରେଭି ବି କମିଗଲାନ। ଉପରେ ଧନିଆ ପତର୍ ଟିକେ ଗାର୍ନିସିଂ କରିଦେମା। ଆଉ ଇଟା ରୁଟି ବନେଇ ଦଉଛେଁ, ତାପରେ କମ୍ପ୍ଲିଟ୍ ହେଇଯିବା ଆମର୍ ଡିନର୍। ଆଉ ହେଇଗଲା ଫ୍ରେଣ୍ଡ ମାନେ, ଆଉ କିଛି ନି ବନେଇନ ବେଶୀ, ତାକର୍ ଲାଗି ହେଇଗଲା, ମୋର୍ ଲାଗି ମୁଇଁ ରଖିଦେଇଥିନି ଆଲୁ ଭର୍ତ୍ତା ଆଉ ଝୁନଗା ସନ୍ତଲା। ତ ଦେଖୁନ୍, ଆଉ ଇଟା ପିକ୍ ମାନେ ସବୁ ଦେଇ ଦେଇଛେଁ, ଆପଣମାନେ ଏନ୍ଜୟ କରୁନ୍ ଲାଷ୍ଟ ତକ୍।